ଝିପିର୍ ଝିପିର୍ ଏନ୍ତା ବର୍ଷା ପାଗରେ କିଏ ପକୋଡ଼ିର ମଜା ନେଇଛନ୍। କେତେ ପୁରା ଝିପିର୍ ଝିପିର୍ କରୁଛେ ନ, ପୁରା ଗରମା ଗରମ ପକୋଡ଼ି ଖାଇବାର ପୁରା ଇଚ୍ଛା। ଯେ ଜିନିଷ୍ ଖାଇଲେ ବି ଗରମା ଗରମ ପକୋଡ଼ି ଟିକେ ମୁଢ଼ି ଟିକେ ସଙ୍ଗେ ପୁରାପୁରି ଆମର୍ ଏଟା ହେଲା ଆମର୍ ଦେଶୀ ପାଗ୍ ପାତଲଘଣ୍ଟା ଚଟନି ସଙ୍ଗେ। ଆମେ ତ କେତେ ପ୍ରକାର ପକୋଡ଼ି ବନଉଛୁଁ, ତାପରେ ଆଲୁ ପକୋଡ଼ି, ବେଗନ ପକୋଡ଼ି ବନଉଛୁଁ। ଥରେ ଏଇଟା ଆମେ ଚନା ଦାଲର ପକୋଡ଼ି ବନାମା। ଏଇଟା ମୁଇଁ ଚନା ଦାଲକେ 2-3 ଘଣ୍ଟା ଆଗରୁ ବତୁରେଇ ଦେଇଥିନି ନ। ବତୁରି ଗଲା ପରେ ଏଟାକେ ଆମେ ବାଟି ଆନମା ଟିକେ ଦରଦରିଆ କରି। ଏଥି ମୁଇଁ ମିର୍ଚା ଗୁଟେ ଏଟା ଦେଇ ଦଉଛେଁ। ତାପରେ ଅଦା ଟିକେ ଆର୍ ଧନିଆ ଅଧା ଚାମଚ ବାଇ ଦେଇଦେଲି। ଏଟାକେ ମୁଇଁ ଦରଦରିଆ କରି ବାଟି ଆନି, ତଥାପି ଟିକେ ବାଇ ଚିକନ୍ ହେଇଗଲା। ଆର୍ ଟିକେ ଦରଦରିଆ ରଖମା ବେଲେ ମୁଗୁଡ଼ି ବଢ଼ିଆ ଲାଗ୍ସି। ଏଟାକେ ଆମେ ଯଦି ଗରମା ଗରମ ଖାଏମା ବେଲେ, ମୁଇଁ ଏଇଟା ମୋର୍ ପକଡ଼ି ସାଙ୍ଗେ ଏଇଟା ମୁଇଁ ମୋର୍ ଖଜା ପାଗ୍ ବି ଚାଲିଛେ ସବୁବେଲେ। ତ ମୁଇଁ ଏଇଟା ମୋର୍ ଗୁଟେ ଛିଟିଆ ବିଜନେସ୍, ଯେତେ ଜିନିଷ୍ କଲେ ବି ମୁଇଁ ଏଇଟା ସବୁବେଲେ ମୋର୍ ଖଜା ଗୁଟେ ବନାବାର ସକାଲର୍ ଗୁଟେ ଡ୍ୟୁଟି। ତାପରେ ଏଇଟା ମୁଇଁ ଉଇଲ୍ ଗୁଟେ ନେଇଛେଁ, ଏଟାକେ ପୁରା ପତଲା ପତଲା କରି କାଟି ଦଉଛେଁ। ତାପରେ ଏଇଟା କୁବି ବି ନେଇଛେଁ, ପତର୍ କୁବି ବି ଫାଲେ। ଉଇଲ୍ ଅଧା ଆର୍ ପତର୍ କୁବି ଅଧା ଟିକେ ଦେମା ବେଲେ ବଢ଼ିଆ ଲାଗ୍ବା। ଖାଲି ପତର୍ କୁବିକେ ବି କରିପାରବେ ଯେନ୍ମାନେ ପିଆଜ ନି ଖାନ୍ ବେଲେ, କି ଯେନ୍ମାନେ ଖାଲି ସାଧା ଉଇଲ୍କେ ବି ଦେଇପାରବେ, କି ଛୋଟ୍ ଛୋଟ୍ କରି ଆଲୁ ବି କାଟିକରି ବି ଦେଇପାରବେ। ମୁଇଁ ଏଇଟା ଉଇଲ୍ ଆରୁ ପତର୍ କୁବି ଦେଇ ଦଉଛେଁ। ଆମେ ତ କେତେ ପ୍ରକାର ଆମେ ପକୋଡ଼ି ମାନେ ବି ବନଉଛୁଁ, ଖାଉଛୁଁ। ତାପରେ ଏଇଟା ଖାଲି ଆମେ ଆଜ୍ ବିନା ବେସନରେ ଏନ୍ତା କରି ଚନା ଦାଲର ପକୋଡ଼ି ବନାମା। ତାପରେ ଉଇଲ୍ ଟିକେ ବଡ଼ ବଡ଼ ଫାଲି ହେଇଯାଇଛେ, ଟିକେ ଏନ୍ତା ବଡ଼ ବଡ଼ ଥିଲେ ବି ଭଲ୍ ଲାଗ୍ସି ପକୋଡ଼ିରେ, ଟିକେ ଲମ୍ବା ଲମ୍ବା ଥିଲେ। ତାପରେ ମୁଇଁ ବିଲେଇ କରି ଦେଇଦେଲି। ଏଟା ଅଜେନ୍ ଟିକେ ନେଇଛେଁ, ଅଧା ଚାମଚ ବାଇ, ଏଟାକେ ରେତି କରି ଆମେ ଦେମା ବେଲେ ତାର୍ ବାସ୍ନା ଗୁଟେ ବଢ଼ିଆ ଆଏସି। ତାପରେ ଏଟାକେ ଭଲ୍ କରି ମିଶେଇ ଦେମା। ବାଟଲା ବେଲେ ବେଶୀ ପତଲା ନି କରିବେ, ଯଦି ପତଲା ହେଇଯିବା ବେଲେ ବେସନ ଟିକେ ଦେଇଦେବେ। ଟିକେ ମୋଟା ରଖିଦେମା ବେଲେ ପକୋଡ଼ି ବଢ଼ିଆ ହେବା, ଭିତରେ ନି କରେନ। ଏଥିକିରି ଏଟା ମୋଟା ରଖିଥିମା। ତାପରେ ଏଟା ମୁଇଁ ଚିଲି ଫ୍ଲେକ୍ସ ଟିକେ ବାଇ ଦେଇଦେଲି। ଏଟା ଫିର୍ ପାରେ ମିଶେଇ କରି ଭଲ୍ କରି ତେଲ୍ ଟିକେ ଏଟା ମୁଇଁ ଆଗରୁ ଗରମ କରିଦେଇଥିଲି ନା। ତାପରେ ଏଟାକେ ପକୋଡ଼ି ଆମେ ଛାନିତେ ଯିମା। ଟିକେ ବଡ଼ ବଡ଼ କର୍ମା, ପକୋଡ଼ି ଯେନ୍ ବନାସୁଁ ଯେ ଟିକେ ଆମେ ବଡ଼ ବଡ଼ କରିତେ ଯିମା ବେଲେ ବଢ଼ିଆ ଲାଗ୍ବା। ଏଟାକେ ଆମେ ଗ୍ୟାସ୍କେ ଟିକେ ମିଡ଼ିୟମ୍ ରଖିଥିମା ଆରୁ ଟିକେ ପୁରା ସିଝବାର୍ ବାଗି ଲାଲ୍ ଲାଲ୍ କର୍ମା। ଟିକେ ଲାଲ୍ କର୍ମା ବେଲେ କୁରୁମ୍ କୁରୁମ୍ କର୍ବା, ଖାଏବାର୍ ଲାଗି ବଢ଼ିଆ ଲାଗ୍ବା। ଏଟାକେ ଆମେ ଭୁଜା ସଙ୍ଗେ ଖାଏମା। ତାପରେ ଚା ଚଟନି, ଯାହାକେ ଯଦି ଚା ପସନ୍ଦ ବେଲେ ଚା ସଙ୍ଗେ ଖାଇ ପାରବେ, ଯାହାକେ ସସ୍ ସଙ୍ଗେ ପସନ୍ଦ ବେଲେ ସସ୍ ସଙ୍ଗେ ଖାଇ ପାରବେ, କି ଯାହାକେ ଏଟାକେ ପାତଲଘଣ୍ଟା ଚଟନିରେ ବି ଖାଇଲେ ପୁରାପୁରି ବଢ଼ିଆ ଲାଗ୍ବା। ଯାହାର ପସନ୍ଦ ହିସାବେ ଯେନ୍ ଜିନିଷରେ ଖାଇ ପାରବେ, କି ସାଧା ଖାଏମି ବେଲେ ବି ପୁରାପୁରି ବଢ଼ିଆ ଲାଗ୍ବା। ଏଟାକେ ଆମେ ଟିକେ ଲାଲ୍ କର୍ମା, ଯେନ୍ତା କି ଖାଏବାର୍ ଲାଗି ପୁରା କୁରୁମ୍ କୁରୁମ୍ କରୁଥିବା ଆର୍ ବଢ଼ିଆ ଲାଗୁଥିବା। ଟିକେ ଏଥି ଉଇଲ୍ ସସରା ହେଲେ ବଢ଼ିଆ ଲାଗ୍ସି। ଆର୍ ଉଇଲ୍କେ ଛୋଟ୍ ଛୋଟ୍ ନେ ବଡ଼ ବଡ଼ କରି ଯଦି ଆମେ କାଟିଥିମା ବେଲେ ପୁରାପୁରି ବଢ଼ିଆ ଲାଗ୍ସି। ଗ୍ୟାସ୍କେ ଟିକେ ଆମେ ମିଡ଼ିୟମ୍ ରଖିଥିମା ଲଗାଲା ବେଲେ, ନାଇଁ ହେଲେ ପହେଲା ଗ୍ୟାସ୍କେ ଟିକେ କରି ସ୍ଲୋ କରିଦେମା, ତାପରେ ପଛେ ମିଡ଼ିୟମ୍ ରଖମା ଆର୍ ଏଟାକେ ଆମେ ଲାଲ୍ ହେବାର୍ ଲାଗି ଦେମା। ତାପରେ ଏଟା ମୁଇଁ ଆର୍ ଗୁଟେ ମୁଇଁ କଢ଼େଇ ମଡ଼େଇଥିଲି, ଜଲ୍ଦି ଟିକେ ହେଇପାରବା ବୋଲିକିରି। ଇଆଡ଼େ ଟିଫିନ୍ ବି ବନେଇତେ ଯାଉଥିଲା, ତାପରେ ଏଟା ମୋର୍ ଖଜା ବି ବନେଇତେ ଯାଉଥିଲା। ଆର୍ ଗୁଟେ କଢ଼େଇରେ ଏଟା ମୁଇଁ ତେଲ୍ ମଡ଼େଇ ଦେଇଥିଲି ନ, ଏଟା ବି ଗରମ କରିଦେଇଥିଲି ନ। ତାପରେ ଏଟା ମୁଇଁ ପକୋଡ଼ି ଲଗାଲା ପରେ ଏଟା ମୁଇଁ ଖଜା ବି ଲଗେଇତେଲ୍ ଗଲି। ଯଦି ଆମେ ରନ୍ଧା ଘରେ ନିଜର୍ ଯଦି ଆମେ ଖର୍ଚ୍ଚା ବାହାର କର୍ମା, ରାନ୍ଧି ରାନ୍ଧି କରି ବି ବନେଇ ପାର୍ମା ବେଲେ, ଏନ୍ତା ଯାହାର୍ ଦ୍ୱାରା ଯେନ୍ଟା ଜିନିଷ୍ ହଉଛେ, ଆମେ କରିପାର୍ମା କାମ୍। ତାପରେ ଏଟା ମୁଇଁ ଖଜା ଲଗେଇଦେଲି। ଆର୍ ତାପରେ ଏଟା ପକୋଡ଼ି ବି ମଝିରେ ମଝିରେ ଟିକେ ଘାଣ୍ଟି ଘୁଣ୍ଟା ଦଉଥିଲି। ଏନ୍ତା କରି ମୋର୍ ଦୁଇଟା କାମ୍ ଏଟା ଉସରି ଗଲା। ଏଡ଼େ ଖଜା ବି ବନେଇତେ ଯାଉଥିବା, ଏଟା ପକୋଡ଼ି ବି ବନେଇତେ ଯାଉଥିବା। ସବୁରେ ତ କେତେ ପ୍ରକାର ପକୋଡ଼ି ବରା ବନଉଛନ୍ ଆର୍ ଖାଉଛନ୍। ଥରେ ଏନ୍ତା କରି ନାକ୍ ଚନା ଦାଲର ପକୋଡ଼ି ବନେଇ ଦେଖିବେ, ଖାଏବାର୍ ଲାଗି ବି ପୁରାପୁରି ବଢ଼ିଆ ଲାଗ୍ବା। ଆରୁ ବିନା ସସ୍ ସଙ୍ଗେ, ଚଟନି ସଙ୍ଗେ କି ଚା ସଙ୍ଗେ ବି ସାଧା ଆମେ ବି ଏନ୍ତା ଖାଇ ପାର୍ମା। ତାପରେ ଏଟା ବି ହେଇଗଲା। ଫେର୍ ପାରେ ଗୁଟେ ଘନା ପାରେ ମୁଇଁ ବେଶୀ ବେଶୀ ନି ଦେବାର୍ ବୋଲେ, ବେଶୀ ଯଦି ଲଗେଇଦେମା ବୋଲେ ଟିକେ କଞ୍ଚା ରହେବା ବୋଲିକରି ମୁଇଁ କମ୍ କମ୍ ଟିକେ ଲଗେଇଛେଁ, ବୋଲେ ବଡ଼ ବଡ଼ ଟିକେ କରିଛେଁ ବୋଲିକରି। ତାପରେ ଏଟା ବି ଖଜାକେ ବି ଉଲ୍ଟେଇ ଦେଲି, ଆର୍ ଏନ୍ତା କରି ବନେଇତେଲ୍ ଗଲି। ବାକି ଯେତେ ଅଛେ ଯେ ମୁଇଁ ଏଟା ଏନ୍ତା କରି ମୁଇଁ ବନେଇତେଲ୍ ଗଲି। ଦେଖୁନ୍, କେତେ କମ୍ ଚନା ଦାଲରେ କେତେ ପୁରା ହେଇଯାଇଛେ। ହେଲେ ଆମେ ଇନ ଉଇଲ୍ ଆରୁ କୁବି କରି ସରସରା ଦେଇଛୁଁ ବୋଲିକରି। ତାପରେ ଏଟା ବି ଆମର ଖଜା ବି ଏନ୍ତା କରି ବନେଇତେଲ୍ ଗଲା। ତାପରେ ଏଟା ଟିଫିନ୍ ଖାଇ ସାରିଲା ପରେ ଫେର୍ ପାରେ ବାକି ଯେତେ ଅଛେ ଖଜା ମୁଇଁ ବନେଇତେଲ୍ ଗଲି। ତାପରେ ଏଥିର୍ଲାଗି ମୁଇଁ ନେଇଛେ ଏଟା ପାତଲଘଣ୍ଟା ଚଟନି, ଧନିଆ ପତ୍ର ବି ସରିଯାଇଥିଲା ନ, ଏଥିର୍ଲାଗି ମୁଇଁ ଧନିଆ ପତ୍ର ବି ବେଶୀ ନି ଦେଇ। ଯାହାକେ ଯଦି ଯେନ୍ ଜିନିଷ୍ରେ ପସନ୍ଦ ଲାଗ୍ବା ବୋଲେ ହେନ୍ତା କରି ବନାବେ, ଆର୍ ଏନ୍ତା କରି ବନେଇକରି ଖାଇ ଦେଖିବେ। ଆର୍ ଯାହାକେ ଯଦି ଭଲ୍ ଲାଗ୍ବା ବୋଲେ ପ୍ଲିଜ୍, ଯେନ୍ମାନେ ଯଦି ମୋର୍ ଭିଡ଼ିଓକେ ଦେଖୁଛନ୍ ବୋଲେ ଲାଷ୍ଟ ତକ୍ ବୋଲେ ପ୍ଲିଜ୍ ଲାଇକ୍ କମେଣ୍ଟ ଗୁଟେ କରବେ, ଆଗକେ ଯେନ୍ତା ମୁଇଁ ନୂଆ ନୂଆ ଭିଡ଼ିଓ ମାନେ ବନେଇ ପାରମି ଆର୍ ଦେଖି ପାରମି, ମତେ ଇଚ୍ଛା ଲାଗ୍ବା। ଦେଖିବେ ଆର୍ ପ୍ଲିଜ୍ କମେଣ୍ଟ ଗୁଟେ କରବେ। ଏନ୍ତା କରି ବନେଇ ଦେଖୁନ୍, ଖେଇ ଦେଖୁନ୍ ଆରୁ କମେଣ୍ଟ ଗୁଟେ କରି ଦେଖୁନ୍। ଜୟ ଜଗନ୍ନାଥ।